ହ୍ୟାଲୋ ଫ୍ରେଣ୍ଡ, ଜୟ ମା ଦୁର୍ଗା। ଆଜି ହଉଛେ ଭାଇ ଜିଉତିଆ, ଆପଣମାନେ କରୁଛନ୍ କେଁ, କମେଣ୍ଟ କରୁନ୍। ଆଉ ମୁଇଁ କେନ୍ତା କେନ୍ତା କଲି, କେନ୍କେ ଗଲି, ଚାଲୁନ୍ ଦେଖାମି। ଇନ ଦେଖୁନ୍, ଅଷ୍ଟମୀ ଦିନ ପୂଜା କରାହେସି, ଆଠଟା ଫୁଲ୍ ଆର୍ ଆଠଟା ଫଲ୍ କେ ନେଇକରି ନ ପୂଜା କରାହେସି। ତ ସକାଲେ ଇଟା କରାହେଲା ଆଉ ରାତି ମଙ୍ଗଳବାର ପୂଜା କରାହେଲା। ଯେହେତୁ ଇଥର 2 ଦିନ ଅଷ୍ଟମୀ ଥିଲା, ସେଥିର୍ଲାଗି ମଙ୍ଗଳବାର ଲାଗି ରାତିରେ ସବୁ ପୂଜାପୂଜି କରବାର୍ ଲାଗି ସବୁ ରେଡି କରାହେଲା, ଯାଣା ଯାଣା ଭୋଗ ଲଗାବାର କଥା। ତାରପରେ ଇନ ଦେଖୁନ୍, ସବୁ ଭୋଗ ଭୁଗା ଲଗେଇ କରି ତାରପରେ ଇନ ପୂଜା କରାହେଲା। ପୂଜା କରି ସାରଲା ପରେ ଆମେ ଇଟା ପଲେଇ ଆସ୍ଲୁ ଦୁର୍ଗା ଦେଖବାର୍ ଲାଗି। ଆଉ ଇନ ଦୁର୍ଗା ପୂଜା ବହୁତ ବଢ଼ିଆ କରି ହେସି। ତ ଆପଣମାନେ ଡେକୋରେସନ୍ ତ ଦେଖୁଥିବେ, କେତେ ବଢ଼ିଆ ହେଇଛେ ଯେ। ଆଉ ମଣ୍ଡପ ଦେଖୁନ୍, ମଣ୍ଡପ ତ ବହୁତ ସୁନ୍ଦର ହେଇଥିଲା, ବହୁତ ସୁନ୍ଦର କରି ସଜେଇଥିଲେ ଆଉ ବହୁତ ଭିଡ଼ ବି ହଉଛନ୍। ତ ଇଟା ଦେଖୁନ୍, ଆମେ ପଲେଇ ଆସ୍ଲୁ ମଣ୍ଡପକେ। ଆଉ ଇନ ଯେତେବେଲେ ଆମେ ଆସ୍ଲୁ, ସେତେବେଲେ ଏକା ସନ୍ଧ୍ୟା ଦିଆ ହଉଥିଲା। ତ ଇନ ସନ୍ଧ୍ୟା ଆଳତିର ଲାଗି ପୁରା ପ୍ରିପାରେସନ୍ ଚାଲିଥିଲା। ଆଉ ଆଳତି ଇନ ଦେଖୁନ୍ ଦିଆ ହଉଛେ, ଆଉ ବହୁତ ସୁନ୍ଦର କରି ଇନ ଦିଆ ହଉଥିଲା ଆଳତି। ଆଉ ବହୁତ ଭଲ୍ ଭଲ୍ ଭଜନ୍ ମାନେ ବି ଗାଉଥିଲେ, ବହୁତ ବଢ଼ିଆ ଲାଗୁଥିଲା। ଆଉ ବହୁତଟି ଭିଡ଼ ବି ହେଇଛନ୍। ଆଉ କେନ୍ତା କାଣା ହଉଛେ ଇନ ଆଳତି ଯେ, ଚାଲୁନ୍ ଦେଖାମି ଆପଣମାନକେ। ଆଉ ଇନ ବହୁତ ବଢ଼ିଆ କରି ଆଳତି ହଉଥିଲା, ତ ଚାଲୁନ୍ ଆପଣମାନକେ ଦେଖାମି କେନ୍ତା କାଣା ଆଳତି ହଉଛେ। ଆପଣମାନଙ୍କର ଆଡ଼େ ଦୁର୍ଗା ପୂଜା ହଉଛେ କେଁ, କେନ୍ତା କାଣା ହଉଛେ, କମେଣ୍ଟ କରିବେ। प्राणी होमे, प्राणी होमे, विश्व का, विश्व का, गो माता की, गो माता की, सनातन धर्म की। ଆଳତି ତ ଦେଖଲେ, ଏବେ ଦେଖୁନ୍ ମଣ୍ଡପକେ ଆଉ ମା ଦୁର୍ଗାଙ୍କର ପୁରା କେତେ ବଢ଼ିଆ ଦିଶୁଛନ୍ ମା ଦୁର୍ଗା, ଆଉ କେତେ ବଢ଼ିଆ କରି ପୁରା ସଜେଇଥିଲେ, ଆଉ ବହୁତ ବଢ଼ିଆ କରି ସଜେଇଥିଲେ। ଆଳତି ଫାଳତି ହେଇ ସାରଲା ପରେ ଦେଖୁନ୍ କେତେ ସୁନ୍ଦର ଦିଶୁଛନ୍। ପୁରା ମଣ୍ଡପ ଭିତରଟା ଏ, ଆଉ ହେଟା ଦେଖୁନ୍ ବଢ଼ିଆ କରି ସଜେଇଥିଲେ ବି, ଆଉ ବହୁତ ବଢ଼ିଆ ହେଇଥିଲା। ଆଉ ଆପଣମାନଙ୍କର ଆଡ଼େ କେନ୍ତା କାଣା ଦୁର୍ଗା ପୂଜା ହେସି ଯେ, ମତେ ଟିକେ ଟିକେ କମେଣ୍ଟ କରିବେ, ମୁଇଁ ବି ଜାନମି। ଆପଣମାନଙ୍କର ଆଡ଼େ ତ ଦେଖି ନାଇଁ ପାରେ, ବାକି କମେଣ୍ଟ କଲେ ଜାନି ପାରମି। ତ ଭାଇ ଜୁତିଆରେ ତ ମୁଇଁ ଘରକେ ନାଇଁ ଯାଇଥି। ଭାଇ ଜୁତିଆରେ ଦେଖୁନ୍, ଏଟା ଟିକେ ଟିକେ ଭିଡ଼ିଓ କରିଥିଲେ, ତ ମୁଇଁ ଆପଣମାନକେ ଟିକେ ଟିକେ କ୍ଲିପ୍ ଦେଇ ଦେଇଛେ। ମୁଇଁ ଯେବେ ଯିମି ଆପଣମାନକେ ସବୁ ଦେଖାମି। ତ ଇନ ଏକା ଭିଡ଼ିଓ ମୁଇଁ ଏଣ୍ଡ କରୁଛେଁ, ଆଜି ଲାଗି ଏତ୍କି ଏକା। ଆପଣମାନେ ତ ଦେଖଲେ ଆମର୍ ଇନର୍ ଦୁର୍ଗା ପୂଜା କେନ୍ତା କାଣା ହେସି ଯେ, ଆପଣମାନେ ବି କମେଣ୍ଟ କରୁନ୍ କେନ୍ତା ହେଇଥିଲା। ଆଜି ଲାଗି ଏତ୍କି ଏକା, ବାଏ। ନେକ୍ସଟ ଭିଡ଼ିଓ ବହୁତ ଜଲ୍ଦି ଆନିକରି ଆଇମି।